ପିସ୍ ଦଉଛନ୍। ଏ, ଓହୋ। ହ୍ୟାଲୋ ସାଙ୍ଗମାନେ, ମୁଇଁ ପ୍ରଜ୍ଞା ରଞ୍ଜନ ସ୍ୱାଗତ କରୁଛେଁ ମୋର ଆଉ ଗୁଟେ ନୂଆ ୟୁଟ୍ୟୁବ୍ ଭିଡ଼ିଓରେ। ଆର୍ ଆମର୍ ଘରୁ ସବୁ ପ୍ୟାକ୍ ହେଇକରି ବାହାରି ସାରଲାନ। ଏଇଟା ଦେଖ, ସବେ ରେଡ଼ି ହେଇକରି ପୁରା ବାହାରି ସାରଲେନ, ମସଲା ମସଲି ସବୁ ପ୍ୟାକିଂ ସରିଗଲାନ। ଆର୍ ଆମର୍ ସାମାନ ପହଞ୍ଚି ସାରଲାନ ପିକନିକ୍ ସ୍ପଟ୍ରେ। ଆର୍ ଆମେ ଇହାଦେ ସାମାନ ଦୌରଉଛୁଁ। ପିକନିକ୍ ସ୍ପଟ୍ଟା 100-200 ମିଟର ଦୂରେ ଥିଲା, ତ ଆମର୍ ଗାଡ଼ି ପୁରା ଭିତରକେ ନାଇଁ ଯାଇ ପାରଲା, ତ ସବୁ ସାମାନକେ ଆମେ ହିଁ ନିଜେ ଉଚେଇ କରି ଦୁହରାଲୁ। ତ ଦେଖ, ଏଇଟା କେନ୍ତା ବଡ଼ ବଡ଼ ଫଟୋ ଫଟୋ ଆମର କାମ ଚାଲି ଯାଇଛେ। ଆର୍ ଇଆଡ଼େ ଅଧା ଲୋକ୍ ଗୁନ୍ଦଲେ ହଉଥିସନ୍, ଆର୍ ଇଆଡ଼େ ଆମେ ସାମାନ ଡାଗାବାର୍ ଥି ଲାଗିଥିସୁଁ। ସାମାନ ଦୁହରେ ସାରଲା ପରେ ପୁରା ଥକି ଥୁକା କରି ଆମେ ପହଞ୍ଚି ଗଲୁ ଟିକେ। ଆର୍ ଇମାନେ ସବ୍ ଗୁନ୍ଦଲେ ହଉଛନ୍, ଦରି ଦୁରା ପକାତେ ଯାହା। ହେଁ? ଏ ଯେ ଚୁହ୍ଲାଟେ ଅଛେ, ହେଲେ ଏଇ ଚୁହ୍ଲାଥି ଆମେ ନାଇଁ ରାନ୍ଧୁ। ଆମର୍ ଚୁହ୍ଲା ପଡ଼ିଛେ, ସାଡ଼େ ପଡ଼ିଛେ। ଆର୍ ଆମର୍ ଜାଗାକେ ପୁରା ଭଲସେ ଦେଖିଦ, ଯଦି ଭଲ୍ ଲାଗ୍ବା ବେଲେ ଇ ଜାଗାନ ଭୁଜି କରବ। ହଁ, ଆମକୁ ପଚରାବ। ଆର୍ ସବୁଆଡ଼େ ଆମ୍ ଗଛ୍ ଅଛେ। ଆର୍ ଇଟା କାହାର ଘର ଟୁକଲି ମାନେ ଯେ ଭଲସେ ପୁରା କାମେ ଲାଗିଗଲେନ ପୁରା। ଏ ଦେଖ, ୟୁଟ୍ୟୁବର ଖାଲି ଦାଁତ ଖିଚଡ଼ଉଛନ୍, ଆର୍ କିଛି କାମ ନି। ଏଇଟା ହଉଛନ୍ ଆମର୍ ଦେବରାଜ ବାଜୁ ବାବୁ, ଗ୍ୟାସ୍ ଥି ନିଆଁ ଲଗେଇ କରି ଭାତ ପାନ୍ ବସେଇ ସାରଲେନ। ଏଇଟା ହଉଛେ ଜ୍ଞାନରଞ୍ଜନ ବାବୁ, ଏଇଟା ଆମର୍ ଶିବା ଭାଇ BSF, ଏଇଟା ଦେବରାଜ ଆଜ୍ଞା। ଯଦି କ୍ୟାମେରା ଫଟୋ ଫୁଟା ବିଜନେସ୍ ତାକର୍ ଅଛେ। ଆର୍ ଏମାନେ ଫୁଲକୁବି କାଟୁଛନ୍। ଇ ନିନି ନାଁ ହଉଛେ ଜଲି, ଆର୍ ଇ ନିନି ନାଁ ହଉଛେ ଚାନ୍ଦନୀ। ଆର୍ ଆମର୍ ଭୁଜିର ମେନ୍ ଯେ କି ଲିଡର, ଇଟା ହଉଛନ୍ ଫୁରକାନ ବାବୁ। ଇଟା ତାକର୍ ଝିଆରୀକେ ଧରି କରି ଆଇଲେନ। ଆର୍ ଏମାନେ ଖୁରିକିନା ମାଜୁଛନ୍ ଆମର୍ ୟୁଟ୍ୟୁବର ଟୁକେଲ। ବାହୁବଲି, ଆମର୍ ବାହୁବଲି ଶିବଗାମୀ ଦେବୀ ଇଟା, ରାଜମାତା ଶିବଗାମୀ ଇଟା ରାନ୍ଧୁଛନ୍। ଆର୍ ଇ ବର୍ଷ ଜଲିର ଭାଗ ପଡ଼ିଛେ ରନ୍ଧାର। ଇଆଡ଼େ ଆମର ରନ୍ଧନ ବନ୍ଧନ ଚାଲିଛେ, ଇଆଡ଼େ ଗୁଟେ ବ୍ଲଗରଟେ ବି ଅଛନ୍, ଦେଖିପାରୁଥିବ। ଆର୍ ରିଲୁ ଆର୍ ଜଲି ଟମାଟର ଖଟା ବନାବାର୍ ଲାଗି ସାଙ୍ଗ ହେଇଛନ୍। ଅମରେଶ ବାବୁ, ରୋଶନ ନନ୍ଦ, ଦେବରାଜ ନନ୍ଦ ଆର୍ BSF ବାବୁ। ଆର୍ ଖଟା ବନିକରି ରେଡି ହେଇଗଲା। ଆର୍ ୱାଇଲ୍ଡ କାର୍ଡ ଏଣ୍ଟ୍ରିଟେ ହେଇଛେ। ଦେବରାଜ ବାବୁ, କାଣା ଇଟା କରୁଛ? ଇଟା ଚିକେନ ପକୋଡ଼ା ହେବା, ଚିକେନ ଚିଲି ବି ହେବା। ପକୋଡ଼ା, ଚିକେନ ଚିଲି। ଆର୍ ଟୁକେଲ ମାନେ ଯେନ ବି ରହସନ୍ ନିକେ, ଏନ୍ତା ଏକା ଚାରି ଚୁଗଲି ତାକର୍। ଇଟା ଫୁଲକୋବି ତରକାରୀ ଏକା ହେବା ତ। ଆମର୍ ପୁରଖର୍ ଲୋକ୍ କହିଛନ୍, 10 ଲୋକେ ମୂଷା ନି ମରେ ବୋଲି। ଆର୍ ଏମାନେ 10 ଲୋକ୍ ଏକା ଅଛନ୍, ଆର୍ ଭାତ୍ ଛାନବାର୍ ଦି ମାନେ 10-20 ଲୋକ୍ ଇଥି ଏକା ଜୁଗିଛନ୍। ବୋଧେ ଏନର୍ ମୂଷା ଏକା କମଜୋରଟା ବୋଧେ ମରୁଛେ ଧୀରେ ଧୀରେ କରି। ଇଆଡ଼େ ଗପ ସପ, ଧୀରେ ଧୀରେ ଦୂର ଗପ ସପ। ଆର୍ ଏମାନେ ବୋଧେ କାଣା ଗୁଟେ କାଟିଛନ୍, ଗାଜର କାଟିଛନ୍, ଯୁଡ଼େ ଖାଇଦଉଁ। ତ ଇଆଡ଼େ ଇଟା ଚିକେନ ପକୋଡ଼ା ଛନା ହଉଛେ, ବ୍ଲଗର ବି ଅଛନ୍। ହଁ, ଇ ବୁବରା ରନ୍ଧନିଆ ହେଇଯାଇଛନ୍, ଇଟା ଯେ ଜାଣା ପକଉଛେ ପରେ ଖାଲି ଛାନୁଛନ୍ ପରେ। ହଁ, ଦେଖୁଛୁ, ହଁ, ନି ଦେଖି ହୋ। ହଁ, ଯାଉଛୁ। ଦେଲେ ନି ଛାଡୁ ହୋ। ଖାଏମୁ ଏକା ଆମେ। ଏ ହଁ, ହେଟା ବାମନ ବାବୁ ଦିଶୁଛନ୍। ବାମନ ନ ଭେଲ କି ନାଇଁ ସେ? ଆଉ ସବେ ତରବୁଜ, ଓ, ତରବୁଜ ଗୋଟେ ଦିଅ। ତରବୁଜ ଗୋଟେ ଦିଅ ରେ, ତରବୁଜ ଗୋଟେ ଦିଅ ମତେ। ଏଇ, ଦେଖୁଛ? ଆମର ପକୋଡ଼ା ଇଆଡ଼େ ଡକୁଛେ ତେଲଥି। ଆଉ ଇଆଡ଼େ ସବ୍ ବସଲେନ ଜଲଖିଆ ଖାବାର୍ ଥି। ଆର୍ ଇତାର୍ ଲାଗି ଲେଟ୍ ହେଇଛେ। ସବୁ ହେ ଟୁକେଲ୍ ସବୁ ବରବାଦ କଲା ଆମର ଜଲଖିଆ। ଆର୍ ଇଆଡ଼େ ରୋଶନ ଆରୁ ଜଲି ଆମର ଜଲଖିଆ ରେଡି କରୁଛନ୍, ଯେନ୍ଟା କି ଭୁଜା, ସିଙ୍ଗଡ଼ା ଆରୁ ଇଟା କାଣା ଅଛେ? ଏଟା ଜଲଖିଆ ବନାବାର ଗୁଟେ ଆଡଭାଣ୍ଟେଜ, ଫାଇଦା ଉଠଉଛନ୍। ଏ, ଦେଖଲ, ଟୁକେଲ୍ ମାନେ ରାନ୍ଧୁ ରାନ୍ଧୁ ଚୁରେଇ ଚୁରେଇ ଖାସନ୍। ଏବେ ତରକାରୀ ରାନ୍ଧୁଛନ୍ ଜଲି ଆର୍ ରିଲୁ। ଏ ଦେଖୁନ୍। ଆଉ ସିଆଡ଼େ ରିଲୁ ପକୋଡ଼ା ବି ବନଉଛନ୍ ଆର୍ ଇଆଡ଼େ ତରକାରୀ ବି। ଆରେ ଏବେ ଷ୍ଟାର୍ଟ ହେଲା ଆମର ଚିକେନ ରନ୍ଧା, ଯେନ୍ଟା କି ରାନ୍ଧବେ ଆମର ଫୁରକାନ ବାବୁ, ଫାସଡ଼ିଆ ରନ୍ଧନିଆ। ଆର୍ ତେଲ୍ ପକେଇ ଦେଲେନ ରିଲୁ ଭାଇ, ଯିଏ କି ହେଇଛନ୍ କୋରାପୁଟ ଡିଷ୍ଟ୍ରିକ୍ଟରୁ। ଆର୍ ଇ ବନିଟେ ବହୁତ ବେଲୁ ରାନ୍ଧୁଛନ୍ ଖାଲି, ଆର୍ ସେମାନେ ଗପୁଛନ୍ ସାଡ଼େ। ଏବେ ବଲାଙ୍ଗୀରରୁ ଡାକିଛନ୍, ତାଙ୍କର ସାତ ଘରୁ ପଲେଇ ଆଇଛନ୍ ଡେଗି ଡେଗି। ମାଂସ ଗୁଟେ ରାନ୍ଧବେ ଯେ 10 ଲୋକ୍ ରାଗିଛନ୍ ସେଠି। ମୋର୍ ଥିବା ନା, ପିଲାମାନଙ୍କର ଜିମା ଅଛେ ମାଂସ ରନ୍ଧା, ମୋର୍ ଏକଲା ନା। ଘାଟୁ, ସାଟୁ, ରାଟୁ, ଚାଟୁ, ଇନ ସଭେ ଅଛନ୍। ଘାଟୁ, ଚାଟୁ, ରାଟୁ, ସାଟୁ, ବାଟୁ ସଭେ ଇନ ମିଶିକରି ମାଂସ ରାନ୍ଧୁଛନ୍। ମିର୍ଚା ପକ। ଏଟା ମାଂସର କାରିଗରୀ ଏତେଟେ। ଆର୍ ଫୁରକାନ ବାବୁ ଇନ ଇହାଦେ ହଲ୍ଦି ଗୁଣ୍ଡ ଦଉଛନ୍ ଚିକେନ୍ ଥି। ଫାଡ଼ବାର୍ ଲାଗି ବି ଲୋକ୍ ଡାକିଛନ୍। ଗଣେଶ ଭାଇ, କହ ଟିକେ ଏ ଭୁଜି ବିଷୟରେ, କେନ୍ତା ଲାଗୁଛେ କାଣା? କେନ୍ତା ଲାଗୁଛେ? ସବୁ ଲୁଣିଆ ଲୁଣିଆ ଲାଗୁଛେ। ଅଞ୍ଜନ ଭାଇ, ଦେଖୁଛ, ରିଭ୍ୟୁ ବି ବହୁତ ଘଟିଆ ଦଉଛନ୍ ଏମାନେ। ଆରେ କହିଲେ ତ ନାଇଁ, ଆରେ ପଢ଼ମି ବୋଲେ ପଲାବୁ। ଆ ଦେ। ହଁ, ଆରେ। ହେଲା ନ, ହେଲା ନ, ବନ୍ଦ କରିଦିଅ, ବନ୍ଦ କରିଦିଅ, ବନ୍ଦ କରିଦିଅ। ବନ୍ଦ କର, ବନ୍ଦ କର, ବେଶ ହେଇଗଲା। ଏଇଟା ପିଆଜ କି କାଣା? କିଏ କହଲା ତେଲ୍ ଦେନି? ଏଟା ସେ ରନ୍ଧନିଆ ଜାନେ ବାବୁ, ତୁଇ ରନ୍ଧନିଆକେ କହ। ଫାସଡ଼ର ରନ୍ଧନିଆ ଏଇଟା। ଘାଟ ସାର୍। ଓ ଘାଟୁ, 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 ଘାଟ। ପଇସା ବରବାଦ, ପଇସା ବରବାଦ। ତାରପରେ ଆଖି ବି କହିଦେ। ପଇସା ବରବାଦ। ୟୋ, ନିଜର ତାରିଫ ନିଜେ କରି କରି ଫୁରକାନ ଜଗତ ଜିତି ଯାଇଛନ୍। ବହୁତ ବଡ଼ ମ୍ୟାଟର ଚାଲିଛେ ଏଇ ଦୁହେଁ। ପୁରା ସିରିୟସ୍ ମ୍ୟାଟରଟେ କଥା ଲାଗୁଛନ୍ ଦୁହେଁ, ପୁରା ଟୁପୁର ଭୁସୁର ଏନ୍ତା ହେସି। ଇଆଡ଼େ ବି ଚୁଟା ଚୁଟି ଚାଲୁଥିଲା ଦେଖି ପାଇଲେ ଯେ। ଇଆଡ଼େ ବି ଚାରି ଚୁଗଲି କରୁଛନ୍ ଇ ଦୁହେଁ। ହେଟାକେ ଏକା ଚାରି ଚୁଗଲି ବଲସନ୍, ଯେତେବେଲେ ଦୁଇଟା ଟୁକେଲ କଥା। ଇଆଡ଼େ ବି ସିକ୍ରେଟ ଚାଲିଛେ। ଆଇ ସବୁବେଲେ ଲୁକଉଛନ୍ ନିଜକେ। ସନ୍ତୁର ସାବୁନ ନି ମାଖେ ବୋଧେ। ଦୁଇପହରର 1:30 ବଜେ ଆମେ ଏଇଟା ଖାଉଛୁଁ ପକୋଡ଼ା, ସବୁ ସାଙ୍ଗ ବସିକରି। ପକୋଡ଼ା ଟିକେ ଦେଖ ରେ, ସ୍ୱାଗତିକା। ଆଟେନସନ୍। Introduce, wild card entry. ଚାଲ, ଚାଲ, ଖାଇ ବସନ, ଖାଇ ବସ। ତାର୍ ପରେ ସମସ୍ତେ ଗୁଟେ ପରିବାର ଭଲିଆ ରାଉଣ୍ଡ ହେଇକରି ବସଲୁଁ ଆର୍ ସମସ୍ତେ ଖାଇଲୁଁ। ଆର୍ ସେତେବେଲେ ଫୁରକାନର କାମ୍ ଡବଲ୍ ପଡ଼ିଗଲା। ସେ ଗୁଟେ ଆଡ଼ୁ ଘାଣ୍ଟୁ ବି ଥିଲା ଆର୍ ଗୁଟେ ଆଡ଼ୁ ସାଁଟି ବି ନଉଥିଲା। ତ ଏଇଟା ଥିଲା ତାର୍ ଗୁଟେ ନୂଆ ଟ୍ୟାଲେଣ୍ଟ। ଦେଖ, ଇଆଡ଼ୁ ଘାଣ୍ଟି ବି ନଉଛେ ଆର୍ ସିଆଡ଼ୁ ଖାନା ପିନା ସାଁଟି ବି ଆନୁଛେ। ତାରପରେ ଖାନା ବନି ସାରିଥିଲାନ, ତ ଏମାନେ ସଲାଡ଼ର ଲାଗି ଏଇଟା ମାନେ ସବୁ କାଟଲେ। ଆଉ ତାପରେ ଧୀରେ ଧୀରେ ଖଲି ମାନେ ବଟାଗଲା। ଆଉ ଭିଡ଼ିଓଟା ଏଥିଲାଗି ଫାଷ୍ଟ ଚାଲିଛେ, କାଏଁ ଯେ ସବୁ ଜିନିଷ୍କେ ଆମେ କଭର୍ କରିପାରମୁ ବହୁତ ଭଲ ଭାବେ। ଆଉ ଭିଡ଼ିଓଟା ପୁରା ଷ୍ଟାର୍ଟିଂରୁ ଏଣ୍ଡ ତକ୍ ଯେନ୍ତା ଗୁଟେ କାହାନୀ ବୋଇଲେ ଆପଣମାନେ ବୁଝିପାରବେ, ଦେଖିପାରବେ। ତ ଏଥିଲାଗି ତାକେ ଟାଇମ୍ ଲାପ୍ସରେ ସୁଟିଂ କରାଗଲା। ତ ଭିଡ଼ିଓଟା ଆପଣମାନଙ୍କୁ କେନ୍ତା ଲାଗିଛେ, କମେଣ୍ଟ ସେକ୍ସନରେ ଲେଖିକରି ଜରୁର ଜଣାବେ। ଆଉ ଯେନ୍ ପିଲା ଟୁକେଲ ମାନେ ଇ ବର୍ଷ ନାଇଁ ମିଶି ପାରି, ଆଶା କରୁଛୁଁ ସେମାନେ ଆଉ ଗୁଟେ ବର୍ଷ ଆମର୍ ସାଙ୍ଗେ ମିଶିକରି ଏନ୍ତା ଖାଇବେ। ଆରେ ମାରିଦେଲା ରେ। ହଁ। ଏଟା ଟିକେ ନେଇ ପାରଲା ବିଶା। ମାଂସ ବାଉଟି ବାଲାକେ ବି ଗୁଟେ ନିନା ଦେବାର ପଡ଼ବା। ଲୋକ୍ ଚିନି ଚିନି ପିସ୍ ଦଉଛନ୍। ଏ ଖଟାରେ ନୁନ୍ ଟିକେ ଲଗାଅ। ଗୁଟେ ଟ୍ରିପ୍ ଖାଇକରି ଉଠିଗଲେନ, ଆର୍ ଏବେ ସେକେଣ୍ଡ ଟ୍ରିପ୍ ବସୁଛୁଁ। ଆର୍ ଯେନ୍ତା କି ଜାନିଛ, ଅର୍ଗାନାଇଜର ମାନେ ସବକନୁ ଲାଷ୍ଟରେ ଖାଏସନ୍, ତ ଏଇଟା ବି ହେନ୍ତା, ଅର୍ଗାନାଇଜର ସବୁ ଏଇଟା ବସିଛନ୍। ଆଉ ଇ ଭୁଜିରେ ସମସ୍ତେ ହାତେ ପାତେ କିଛି କିଛି କରିଛନ୍, ତ ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ହଉ, ବାବୁ କାଣା ଖାଉଛୁ? ଏଇଟା ଆମେ ଖାବା ନାଇଁ କିଛି ଜାଲି। ଆଉ ଏଇଟା ଆମର ବ୍ଲଗର, ଯାହାର ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ। କେଚୁଛେ ନ। ପୁରା ଏନ୍ତା କରି ଘିଚଲା ଯେ। ହଁ, ଏକଲା ଏକଲା। ଆର୍ ଆମର୍ ଭୁଜି ଲଗଭଗ ସରି ଆଲାନ, ଆର୍ ଆମେ ପୁରା ଲାଷ୍ଟ ଷ୍ଟେଜ୍ ନ ପହଞ୍ଚିଲୁନ। ଆର୍ ଏତେବେଲେ ଆମେ କଲଚରାଲ ପ୍ରୋଗ୍ରାମ ଗୁଟେ ରଖିଛୁ, ଡ୍ୟାନ୍ସ ହଉଛେ। ଚାଲ ଜଲ୍ଦି। ପୁରା ସମ୍ବଲପୁରୀ ଧମାକା ହଉଛେ ପୁରା। ଓ ଦେବରା। ଏ, ଷ୍ଟେପ୍ ଦେଖ, ଏ ରୋଶନ, କର ହୋ ଜଲ୍ଦି। ଓହୋ। ଏ, ଦେବରାଜ। ହଁ। ଆର୍ ଭୁଜି ସରଲା ପରେ ଏଇଟା ସାମାନ ପତର ଧରିକରି ଆମେ ଘର୍ ଯାଉଛୁଁ। ବହୁତ ହେଇଗଲା ନଟଙ୍କି। ଦେଖ, ମୋର୍ ପଛେ ବି ଆଉଛନ୍। भीग गया हूँ पूरा। ସମ୍ବଲପୁରୀ। ଭିଜି ଗଲି ନ ପୁରା। ଜଲ୍ଦି, କାଣା? ଖରା ଏବେ ବୋଧେ 43 ଡିଗ୍ରୀ ହଉଥିବା। ଆର୍ ସେ ଖରା ଥି ଆମର୍ ଜୋସ୍ ପୁରା ହାଇ ଅଛେ। ସାଙ୍ଗମାନଙ୍କର ସାଙ୍ଗେ ଭୁଜି କରବା। ଏ ଖାଲି ଡବା ଧରି କରି ଯାଉଛେ। କେନ ପାନି ଛିନବୁ ରେ? ଲିସିଆନ ପାନିର ଅଭାବ। ୱାର୍ଲଡ କପ୍ ଟେକିଛେ ଟୁକେଲ୍। ଦୁଇ ଦୁଇଟା ପାଇଛେ। ଆର୍ ମୋର୍ ପଛେ ରିଲୁ ଡେକଚି, କରେଇ, ତସଲା ଫସଲା ସବୁ ମସଲା ଧରି କରି ଆଉଛେ। ଚାଲ, ଚାଲ। ଚାଲ, ହାଟକେ ଯାଅ। ଏ ତୁଳସୀ ଗଛ ସାମନାରେ ସବୁ ସାମାନ ଥୋଇ ଦଉନ୍। ଫୁରକାନ, ଏଇଟା। ଆଜିର୍ ଇ ଭ୍ଲଗ୍କେ ଇନ ହିଁ ରଖମା। ଦେଖାମା ଆଉ ଗୁଟେ ନୂଆ ଭ୍ଲଗ୍ରେ। ଯଦି ଭିଡ଼ିଓ ଭଲ୍ ଲାଗିଛେ ତ ଭିଡ଼ିଓକେ ଲାଇକ୍ କରୁନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍ ଆରୁ କମେଣ୍ଟ କରବାଟା ନାଇଁ ଭୁଲବେ। ସମସ୍ତଙ୍କୁ ମୋର୍ ତରଫରୁ ଜୁହାର।